ହେଲେ ମୁଁ କହିଥିଲି, ପାଣି ଖଲ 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 ଯାଉଛି। ଏଇ ଯୋଉ ପାଣି କଥା କହିଲେ ଯେ ଖଲ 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 ବାହାରୁଛି, ଆପଣ ସେଟା ଖଲ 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 ଯାଉଛି ନଦୀରେ, କେନାଲରେ ପାଣି ଯାଉନାହିଁ। ଜୁହାର ଦର୍ଶକ ବନ୍ଧୁ, ଲୋଅର ସୁକତେଲ ଡ୍ୟାମ୍‌କେ ବଲାଙ୍ଗୀରର ଜୀବନ ରେଖା ସାଙ୍ଗେ ତୁଳନା କରି ଦିଆଗଲା। ଯେନ୍ ଲୋଅର ସୁକତେଲ ଡ୍ୟାମ୍ ହେଲା, 30ଟା ଗାଁ ଉଚ୍ଛେଦ ହେଇଗଲା, ପାନି ମିଶିଗଲା, ଆଉ ଗାଁନୁ ବି ସେ ଜୀବନ ମାନଙ୍କୁ ତଡ଼ି ଦିଆଗଲା। ସେ ଜୀବନ ମାନେ ଥଇଥାନ ବିସ୍ଥାପିତ ହେଲେ, ତାଙ୍କର ରହେବାର ବସବାର ଆଜ୍ ତକ୍ ବି ସରକାର ତାର ଭରିପୂରଣ ଦେଇ ନି ପାରି, ତାର କ୍ଷତିପୂରଣ ନି ଦେଇପାରି। ଯେତେବେଲେ ନିର୍ବାଚନ ବୈତରଣୀ ପାର ହେବା ଲାଗି ଲୋଅର ସୁକତେଲ ଡ୍ୟାମ୍‌କେ ଅଧା ହେଇକରି ବି ପୁରା ହେଇଛେ ବୋଲି ଉଦ୍ଘାଟନ କରିଦେଲେ। ସେ ଲୋଅର ସୁକତେଲ ନ ପାଏନ୍ ଯାଉଛେ ଖୁଲ ଖୁଲ ବୋଲିକରି ସୋନପୁରର ବିଧାୟକ ନିରଞ୍ଜନ ପୂଜାରୀ କାଣା କହୁଛନ୍, ଆସୁନ୍ ଦେଖମା ତାଙ୍କର ସେ ବକ୍ତବ୍ୟ। ମାନ୍ୟବର ମନ୍ତ୍ରୀ ଯେ ଏଇଟା ଇନକମ୍ପ୍ଲିଟରେ ଉଦ୍ଘାଟନ ହେଲା, ନୁହେଁ। ସେତେବେଳେ ମୁଁ କହିଥିଲି, ପାଣି ଖଲ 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 ଯାଉଛି। ନିରଞ୍ଜନ ପୂଜାରୀ କହିଦେଲେ, ଲୋଅର ସୁକତେଲର ପାଏନ୍ କେନାଲରେ ଯାଉଛେ କି ସେ ପୁଲିଆ ଭିତରେ ଯାଉଛେ, ସେଟାକେ ସମ୍ପୂର୍ଣ୍ଣ ଆକାରେ ସରକାରର ଦୋଷାରୋପକେ ଲୁକାବାର ଲାଗି ପ୍ରଶ୍ନ କଲେ। ତାର ପ୍ରଶ୍ନର ପ୍ରତିବାଦ ଥିନ୍ ଲୋଇସିଙ୍ଗା ବିଧାୟକ ସ୍ୱାସ୍ଥ୍ୟ ମନ୍ତ୍ରୀ ମୁକେଶ ମହାଲିଙ୍ଗ ତାର ପ୍ରତି ଜବାବରେ କାଣା କହୁଛନ୍, ଆସୁନ୍ ସେ ଭିଡିଓକେ ଫେର୍ ଦେଖମା। ଏଇ ଯୋଉ ପାଣି କଥା କହିଲେ ଯେ ଖଲ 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 ବାହାରୁଛି, ଆପଣ ସେଟା ଖଲ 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 ଯାଉଛି ନଦୀରେ, କେନାଲରେ ପାଣି ଯାଉନାହିଁ। ଲୋଅର ସୁକତେଲ ପ୍ରୋଜେକ୍ଟ ଆପଣ ଯୋଉ କଥା କହୁଛନ୍ତି, ନିର୍ବାଚନକୁ ଆଖି ଆଗରେ ରଖିକିରି ଉଦ୍ଘାଟନ କରାଯାଇଥିଲା, ଏଥିରେ କିଛି ଦ୍ୱିମତ ନାହିଁ। ଆପଣ ହାଉସର ଯାହାକୁ ପଚାରିବେ, ଏ ସତ। ଏଇ ଯୋଉ ପାଣି କଥା କହିଲେ ଯେ ଖଲ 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 ବାହାରୁଛି, ଆପଣ ସେଟା ଖଲ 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 ଯାଉଛି ନଦୀରେ, କେନାଲରେ ପାଣି ଯାଉନାହିଁ। ଲୋଅର ସୁକତେଲ ଡ୍ୟାମ୍ ଆଜ୍ ତକ୍ ବି ପାଏନ୍ ନାଇଁ ଭରବତାଲି, ସୁଖା ଖଡ଼ଖଡ଼ ଅଛେ। ଇହାଦେ ବର୍ଷା ମାସ ଆସିଛେ, ପାଏନ୍ ଟିକେ ପୁରିଛେ। ବର୍ଷା ମାସ ପଲେଇ ଗଲା ପରେ ସେଇ ଲୋଅର ସୁକତେଲ ଡ୍ୟାମ୍ ଭିତରେ ଚଟିଆ ପାଏନ୍ ପିଇମି ବେଲେ କି ଛେଦାଲେ ବି ପାଏନ୍ ନାଇଁ ମିଲେ। ସେ ଲୋଅର ସୁକତେଲ ଡ୍ୟାମ୍ ବଲାଙ୍ଗୀରର ଆଉ ସୋନପୁରର ଜୀବନ ରେଖା ସାଙ୍ଗେ ଯେନ୍ ତୁଳନା କରିଛନ୍, ସେଟା ସମ୍ପୂର୍ଣ୍ଣ ମିଥ୍ୟା ଏ। ସେ ଲୋଅର ସୁକତେଲ ଡ୍ୟାମ୍‌ର ଆଜ୍ ତକ୍ ଯଦି କାମ ହେବା, ଆଉ 5, 6, 10 ବଛର ବି ଲାଗିପାରେ। ଦର୍ଶକ ବନ୍ଧୁ, ଇଟା ଦେଖୁଥିଲେ ନିରଞ୍ଜନ ପୂଜାରୀ ପୂର୍ବ ସରକାର ଦୋଷାରୋପକେ ଲୁକାବାର ଲାଗି ଯେନ୍ ପ୍ରତି ଜବାବ ଦେଲେ, ତାଙ୍କୁ ଉଲ୍ଟା ମୁକେଶ ମହାଲିଙ୍ଗ କଡ଼ା ଜବାବ ଦେଲେ, ପ୍ରତି ଉତ୍ତର ସେଇ ଭିଡିଓ ଥିନ୍ ଆପଣମାନେ ଦେଖୁଥିଲେ। ଲୋଅର ସୁକତେଲକେ ନେଇ ଯଦି ଆମେ ଆଲୋଚନା କର୍ମା, ଲୋଅର ସୁକତେଲ ହେଇଗଲା ସତ୍। ଲୋଅର ସୁକତେଲକେ ନେଇକରି ଯେନ୍ମାନେ ବିସ୍ଥାପିତ ହେଇଛନ୍, ଯେନ୍ମାନେ ଗାଁନୁ ପଲେଇ ଯାଇଛନ୍, ତାଙ୍କର ମାଟି ମହୁଲ ଛାଡ଼ିକରି, ତାଙ୍କର ଜୀବନ ଜୀବିକା ଛାଡ଼ିକରି, ତାଙ୍କର ଅଜା ପନଜାର ଭିଟା ମାଟି ଛାଡ଼ିକରି ଯେନ୍ମାନେ ପଲେଇ ଗଲେ, ସେମାନଙ୍କର ଦୁଃଖ ଆଜ୍ ତକ୍ ବି ପୂର୍ବ ସରକାର ତାର କ୍ଷତିପୂରଣ, ତାର ଭରିପୂରଣ ନି ଦେଇ। ସେ ଲୋଅର ସୁକତେଲକେ ନେଇକରି ପୂର୍ବ ସରକାର ଯେନ୍ ଡିଣ୍ଡିମ ଡେଙ୍ଗୁରା ପିଟୁଛନ୍ ଆର୍ ପିଟିଥିଲେ, ସେଟା କେତେ ଦୂର ତାର ସମ୍ଭବ ହେଇପାରିଛେ, ପ୍ରତି ଭରସା ହେଇପାରିଛେ, ଚାଷୀମାନଙ୍କର ପାଖକେ ସେହି ଲୋଅର ସୁକତେଲ ଡ୍ୟାମ୍‌ର ପାଏନ୍ ଯାଇପାରିଛେ? ଯେନ୍ମାନେ ବି ଲୋଅର ସୁକତେଲ ଡ୍ୟାମ୍‌କେ ଆସୁନ୍, ଦେଖୁନ୍, ଲୋଅର ସୁକତେଲ ଡ୍ୟାମ୍ ହେଇଛେ ସତ୍, ହେଲେ ନାମ ମାତ୍ରକେ ଗୁଟେ ଠିଆ କରି ଦିଆହେଇଛେ। ସେ ଲୋଅର ସୁକତେଲ ଡ୍ୟାମ୍ ଥିନ୍ ଆଜ୍ ତକ୍ ବିଲ୍ ପାଏନ୍ ନାଇଁ ଭରବାର୍ ତାଲି। ଯଦି ବି ପାଏନ୍ ଭରିଛେ, ମାସେ 2 ମାସ ପରେ ଖଡ଼ ଖଡ଼ ସୁଖା ହେଇଯିବା। ସେ ଲୋଅର ସୁକତେଲ ଡ୍ୟାମ୍‌କେ ନେଇକରି ଆପଣମାନଙ୍କର ମତ ରଖୁନ୍। ରଖୁଛେଁ, ଜୁହାର, ଜୟ କୋଶଲ।